ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ଆପଣମାନଙ୍କୁ ସମସ୍ତଙ୍କୁ ଏଗେନ୍ ନ୍ୟୁ ଫ୍ରେଶ୍ ସ୍ୱାଗତ। ଆଉ ଏଇଟା ବହୁତ ଦିନ ବାଦ ବୈଶାଖ ମେଲା ଦେଖି ଯାଇଥିଲୁ ନୃସିଂହନାଥ, ତ ଟିକେ ଭିଡ଼ିଓ କିଛି ବି ସୁଟ୍ କରିଦଉଛେ। ତ ବହୁତ ସାରା ମେଲା ଲାଗିଛେ। ଆଉ ମେଲାର 2 ନମ୍ବର ଦିନ ଯାଇଥିଲୁ, ଆଉ 10-11 ବଜେ ଆଡ଼େ ଆମେ ଘରୁ ବାହାରିଲୁ। ଆଉ ପ୍ରସାଦ ସେବନ କଲୁ, ଆଉ ଠିକ୍ ମନ୍ଦିର ଦର୍ଶନ କରବାର୍ ଟାଇମ୍ରେ ମନ୍ଦିରଟା ଖାପି ଦେଲେ ବେଲେ ଭିତର କିଛି ସୁଟ୍ ନାଇଁ କରିନୁ। ଟିକେ ଟିକେ ଯାହା ବି ସୁଟ୍ କରିଛେ, ଆପଣମାନଙ୍କର ସାଙ୍ଗେ ସେୟାର କରିଦେବି। ଆଉ ଦେଖୁନ୍, ଗଛ ପତ୍ର ସବୁ କାଟିଦେଲେ ବେଲେ ଟିକେ ମେଲା ଲାଗୁଛେ ନୃସିଂହନାଥଟା, ନାଇହେଲେ ମୀନା ବଜାର ଇହାଦେ ବହୁତ ସାରା ବସିଛେ ବୈଶାଖ ମେଲା ଲାଗି, ଦେଖିପାରୁଥିବେ ଆପଣମାନେ ସବୁଆଡ଼େ। ତାପରେ ଏଇଟା ଆମେ ସାଙ୍ଗ ଗୁଟେକର ସାଙ୍ଗେ ଯାଇଥିନୁ, ତ ସେମାନେ ତିନି ପିଲା, ଆମେ ତିନି ପିଲା ମସ୍ତ ଗଲୁ, ଭୋଗ ଭୁଗା ଖାଇକିରି ବୁଲି ବୁଲା କରି ଆରାମସେ ଆସ୍ଲୁ। ତ ଚାଲୁନ୍ ଯିମା, କିଛି କିଛି ଝଲକ ଦେଖମା ନୃସିଂହନାଥର। ଦେଖୁନ୍, ପ୍ରାକୃତିକ ପରିବେଶ ଭଲ୍ ଲାଗ୍ସି ଟିକେ ନା, ଏନ୍ତା ଗଛ ପତ୍ର ଦେଖିଲେ, ନ୍ୟାଚୁରାଲ୍ ଜିନିଷ୍ ମାନେ। ଆଉ ପାର୍କଟା ମେଲା ଲାଗୁଛେ ଖାଲି, ନାଇହେଲେ ଚାରିଆଡ଼େ ତ ଆମର୍ ପାହାଡ଼ ଜଙ୍ଗଲ, ତ ସେଥିର କୁଳୁ କୁଳୁ ନାଦ ବହୁତ ସୁନ୍ଦର ଲାଗ୍ସି, ଆଉ ପବନ ବି ବହୁତ ବଢ଼ିଆ ଲାଗ୍ସି। ଚାଲଦାର ଆଡ଼କେ ବି ଟିକେ ବୁଲି ଯିମା ଚାଲୁନ୍, ଆଉ ଦେଖମା ନୃସିଂହନାଥରେ। ବହୁତ ଦିନ ବାଦ ଗଲୁ, ନିନି ଆମର ସେକେଣ୍ଡ ଥର ଗଲା ଏଇଟା। ଭାତକୁଆରେ ଥରେ ଯାଇଥିଲା, ଆଉ ଏଇଟା ବୈଶାଖ ମେଲା ଦେଖି ଆସିଛେ ଆମର୍ ନିନି। ଆଉ ଏଠାନେ ଯଜ୍ଞ ଲାଗିଛେ ପୁରା, ଆମର୍ ଅଖଣ୍ଡ ଦୀପ ବି ବସିଥିସି। ବୈଶାଖ ମେଲା ସାରା ଯେତେ ଦିନ ଯେନ୍ 7 ଦିନ ହେସି କିନି, ଅଖଣ୍ଡ ଦୀପ ବସେ, ଯଜ୍ଞ ପାଲନ ହେସି। ଆଉ ଆମେ ଯଜ୍ଞ ଦର୍ଶନ କରି କରି ଫିର୍ ଆଗ୍କେ ଯାଉଛୁ ଚାଲଦାର ଆଡ଼କେ ବୁଲି। ଆଉ ନିନି ଶୁଇ ପଡ଼ିଥିଲା, ଶୁଇକରି ଧରବାଟା ମହା ମୁସ୍କିଲ ହେଇଯାଏସି ଭିଡ଼ିଓ ବନାବାଟା ତ। ଆମେ ଆସିଛୁ ନୃସିଂହନାଥ ଟିକେ ବୁଲି, ବୈଶାଖ ମେଲା ଟିକେ ଆଜି ଦ୍ୱିତୀୟ ଦିନ ଦେଖି। ତ ଚାଲୁନ୍ ଦେଖମା, ଟିକେ ବୁଲାବୁଲି କରମା। ଏ ନିନି, ନିନି, କାଁ କରୁଛୁ? ଏ ଦେ। ଫଟୋଟା ଘିଚେ ବଲବା। जातमदिति जनित्वं वा यतो यतः समेहसत्ततो न भयं कुतः सन्नः कुरु प्रजाभ्यो भयं न पशुभ्यः। ଟିକେ ଭେଟ୍ ପଡ଼ି ଆସ, କହେବେ ନାଇଁ ହେଲେ। ମାମ୍ କର୍ମା ବେଟା, ମାମ୍ କର୍ମା ଦେ, ମାମ୍ କର୍ମା। ମାମା, ମାମ୍ କର୍ମା। ଆଉ ଇଥର ଯେନ୍ ନୂଆ କରି ହେଲା କିନି ଭୋଗ ମଣ୍ଡପଟା ବହୁତ ବଢ଼ିଆ କରିଛନ୍, ଆଉ ବହୁତ ସଫା ସୁତର ବି ଚାଲିଛେ, ଆଉ ବେସିଂ ଫେସିଂ ସବୁ ଆଡ୍ କରାହେଇଛେ, ଆଉ ବହୁତ ସବୁବେଲେ ଖାଇସାରିଲେ କି ସାଙ୍ଗେ ସାଙ୍ଗେ ସଫା କରି ଫେର୍ ସାଙ୍ଗେ ସାଙ୍ଗେ ଦଉଛନ୍। ଆଉ ଦେଖୁନ୍, ଭୋଗ ଖାଇବାର୍ ଲାଗି ବସିଗଲୁନ, ଆଉ ନିନିକେ ଟିକେ ମୁଁ ଫାଷ୍ଟ ଖୁଆଇ ଦେସି ବୋଇଲି, ଆଉ ତାପରେ ମୁଇଁ ଖାଇବି ବୋଲିକିରି ନିନିକେ ସେଥିର୍ଲାଗି ଖାଉଛେ, ଆଉ ଗରମ ଗରମ ଦେସନ୍। ଆଉ ଇନର୍ ସ୍ପେସିଆଲ୍ ହରିଶଙ୍କର ନରସିଂହନାଥର ସ୍ପେସିଆଲ୍ ଭୋଗ ପୁରା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି, ଯେନ୍ଟା କି ରେଙ୍ଗାଲ ପତ୍ରରେ ଦେସନ୍, ସେଟା ଗୁଟେ ନିଆରା ଏ ଦୁସରା ଜାଗାନୁ। ବହୁତ ଟେଷ୍ଟି ବି ଲାଗ୍ସି ଭୋଗ। ହେଥିର ଲାଗି ମହାପ୍ରଭୁର ଭୋଗ ସବୁଠାନେ ହିଁ ଭଲ୍ ଲାଗ୍ସି। ଆଉ କିଛି ନିଆରା ଏ, ଆଉ ଖିରି ବି ଥିସି ଦେଖୁନ୍, ଭାତ, ଡାଲି, ଖିରି, ଡାଲମା, ଖଟା ସବୁ ଥିସି। ଆଉ ତାପରେ ଆମେ ଖାନା ପିନା କରିଦେମୁ ଆଉ ଫେର୍ ବାହାରିକରି ପଲେଇ ଆସ୍ମୁ। ଆଗକେ ଗଲେ ନା ଦେଖ। ସେଟା ଏଇ ଦୁକାନେ ଅଛେ। पूरे वाला 10, माँ का भोग ना सीना प्रसाद, पूरे वाला 10। माँ का प्रसाद, पूरे वाला 10, कल 20 टका, आज 10 टका। पूरे वाला 10। पूरे ले लो दोनों। 2 मिनट, 2 मिनट लगे, बोल रही है, 2 मिनट। हाँ, बचा, बचा। ନିନି, ନିନି। ନିନି ରେ। आ जाओ रानी, आ जाओ। आजा, आजा, आजा। चल। ठीक है? और एक जो मैं बताया ट्रांस फैट, ये शरीर के लिए बहुत ही डेंजरस है। अभी मैं कोई वीडियो में, यूट्यूब पे देखा था, रील में, बच्चों को भी हार्ट अटैक हो रहा है, पता है। ଏଇ ଧରି ଯେ ଉଲ୍ଟା ପୁଲ୍ଟା କରିକିରି ମାନେ ପେଟ୍ କରି ଦେଖୁଛୁ, ସନ୍ ବାଜଲା ବଟା। ଏ ଟିକେ, ଟିକେ ଗଲେ ଦେଖ, ଗଲେ ଦେଖ। ଦେଖୁନ୍ ଫ୍ରେଣ୍ଡସ୍, ଆଜ୍ଞା ଆନିଛନ୍ କ୍ୟାରି ବେଲ୍ଟ ଆର୍ ବୁଲେଇ ନେଇଥିଲେ ଶକ୍ତିକେ ଏଇଥି। ଆଉ ଏଇଟା ଦେଖୁନ୍, ଟାଇମ୍ ହେଇଯାଇଛେ ଇହାଦେ ରାତି 9:30। ଦୁଇ ବାପ ବେଟି ବୁଲୁଛନ୍ ଟାଉନ୍। ହାଏ କରିଦେ ବେଟା ଟିକେ, ହାଏ କରିଦେ ଟିକେ। ବୁଲି ମା, ହାଏ କରିଦେ। ମୁଲୁନ ମୁଲୁନ ହସୁଛି। ଆଉ ଏଇଟା ସେ କ୍ୟାରି। ଭଲ ଲାଗିଲା। ବାବା, ପପଡ଼ି ଦେ ଦେ ବେଟା। ପପଡ଼ି ଦେ ଦେ ବେଟା, ବୁଲେଇ ଆନଲେ ପପଡ଼ି ଦେ ଦେ। ଏତେ ଦୂର ବୁଲେଇ ଆନଲେ ରେ। ଶିବାନ। ଗୁଡ୍ ଇଭିନିଂ, ଗୁଡ୍ ଆଫ୍ଟରନୁନ୍ ସମସ୍ତଙ୍କେ। ଟାଇମ୍ ହେଇଯାଇଛେ 3:30। ଆଜ୍ଞା ବସିଛନ୍ ମିଟିଂରେ। ହାଏ କର ଟିକେ। ଦେଖୁନ୍, ଆଜ୍ଞା ଲଗେଇଛନ୍ ତାଙ୍କର ସେଟଅପ୍ ଆଉ ମିଟିଂ ଚାଲିଛେ ଇହାଦେ। ହୋମ୍ ଭିଜିଟ୍ ସେସନ୍ ଆର୍ କ୍ଲୋଜିଂ ସେସନ୍ ଚାଲିଛେ। ଏତ୍କି ବେଲେ ଆମର୍ ମିଟିଂ ଥିସି। ମୁଇଁ ଏଇଟା ଟିକେ ସୁଟ୍ କରି କରି ଛାଡ଼ି ଦଉଛେ ଟିକେ।